ଗୁଟେ ହର୍ସଟେ ରହବାର୍ ଜାଗା ହଉଛେ STABLE, ଷ୍ଟେବୁଲ୍। ହର୍ସ ଯେନେ ରହେସି ସେଟାକେ ଷ୍ଟେବୁଲ୍ କୁହାଯାଏସି, STABLE, ଷ୍ଟେବୁଲ୍। ସେନୁ ଗୁଟେ କାଉଟେ ରହବାର୍ ଜାଗା ହଉଛେ, ଗୁଟେ ଗାଈଟେ, ସେଟା କାଉ ସେଡ୍ କୁହାଯାଏସି, COW SHED, କାଉ ସେଡ୍। ଆଉ ଗୁଟେ ଏଲିଫେଣ୍ଟ, ଏଲିଫେଣ୍ଟ ଯେନେ ରହେସି ସେଟା କହେସନ୍ ଫରେଷ୍ଟ। ଫରେଷ୍ଟ ହଉଛେ ତାର୍ ଘର୍, ତାର୍ ଘର୍‌କେ କହେସନ୍ ଫରେଷ୍ଟ। ଆଉ ଗୁଟେ ଫିସ୍, ମାନେ ଗୁଟେ ମାଛ୍ କେନେ ରହେସି? ସେ ରହେସି ୱାଟର୍ ନେ, WATER, water. ଆଉ ଗୁଟେ ବାର୍ଡ କେନେ ରହେସି, ପକ୍ଷୀ? ସେ ରହେସି NEST, ନେଷ୍ଟ ନେ। ଆରୁ ଗୁଟେ ସ୍କୁଇରଲ୍, ସ୍କୁଇରଲ୍ ମାନେ ଗୁଣ୍ଡୁଚି ମୂଷା ରହବାର୍ ଜାଗାଟା କୁହାଯାଏସି ବ୍ୟୁରୋ, BURROW, bureau. ଆଉ ଗୁଟେ ବି କେନେ ରହେସି, ୟାନି ମହୁମାଛି? ସେ ରହେସି ହାଇଭ୍ ନେ, ତାର୍ ଘରକେ କୁହାଯାଏସି HIVE, hive. ଗୁଟେ ମାଉସ୍ ରହବାର୍ ଜାଗାଟା ହଉଛେ ହୋଲ୍, ହୋଲ୍ ମାନେ ହଉଛେ ଗାତ, HOLE, whole. ଆଉ ଗୁଟେ ମେନ୍, ଗୁଟେ ମନୁଷ୍ୟ କେନେ ରହେସି? ସେଟା ହଉଛେ ହାଉସ୍, HOUSE, house. ଗୁଟେ ବିୟର୍ ଯେନେ ରହେସି, ସେଟା ହଉଛେ ଗୁମ୍ଫା, ୟାନି କେଭ୍ କହେମା ଆମେ ତାହାକେ, CAVE, cave. ଗୁଟେ ଡଗ୍ କେନେ ରହେସି? DOG, dog, KENNEL, kennel କୁହାଯାଏସି ଡଗ୍ ରହବାର୍ ଜାଗାଟା। ଗୁଟେ ଲାୟନ୍ କେନେ ରହେସି? DEN, ଡେନ୍। ଲାୟନ୍ ରହବାର୍ ଜାଗାକେ ଡେନ୍ କୁହାଯାଏସି, DEN, ଡେନ୍।